ହାଏ ଫ୍ରେଣ୍ଡସ୍, ଆପଣମାନକେ ନମସ୍କାର। ତ ଆପଣମାନେ ଜାଣିଥିବେ, ଗଲା କିଛି ଦିନ ହେଲାନ ମାର୍କେଟରେ ଗୁଟେ ନୂଆ ବାବା ଆସିଛନ୍। ଯେନ୍ତା କି ଜାନିଛନ୍ ଆପଣ, ଇଣ୍ଡିଆରେ ନୂଆ ନୂଆ ବାବା ଆସୁଥିସନ୍ ଆର୍ ତାକର୍ ପାଖଣ୍ଡର ପତା ଧୀରେ ଧୀରେ ଚାଲସି। ଆର୍ ଅଧା ବାବା ତ ଅଛନ୍ ଯେନ୍ତା କି ଆଶାରାମ, ରାମ ରହିମ, ସେମାନେ ଲାଷ୍ଟକେ ମାମୁଁ ଘର ବି ଯାଏସନ୍। ତ ଆମର୍ ପାଟଣାଗଡ଼ରେ ବି ଗୁଟେ ନୂଆ ବାବାର ଉଦୟ ହେଇଛେ, ଯେ ନିଜକେ କାଲି ବାବା ବୋଲି କହୁଛନ୍। ଆର୍ ତାଙ୍କର୍ ଦାବା ଅଛେ କି ସେ ସବୁ ଅସମ୍ଭବ ଜିନିଷ୍କେ ସମ୍ଭବ କରସନ୍। ଜାଣା କରସନ୍ ନାଇଁ କରସନ୍ ସେଟା ତ ଅଲଗା କଥା, ବାକି ବାବା ଡିଙ୍ଗ ମାରବାରଟା ନାଇଁ ଛାଡ଼ନ୍। ସବୁ ଭିଡ଼ିଓରେ କହୁଛନ୍ ଯେ ଅସମ୍ଭବକେ ସମ୍ଭବ କରସି ମିତ୍ର ଭାନୁ। ତ ଦେଖୁନ୍ କାଣା ଅସମ୍ଭବକେ ସମ୍ଭବ କରୁଛନ୍ ଯେ। ଆଜି ମୁଇଁ ବାବାକେ ଦେଖିଲି, ଯେତେବେଳେ କାଲି ଦୁଇଟା ପିଲା ସାଙ୍ଗେ ସାଙ୍ଗେ। ହଁ? ଦୁଇଟା ପିଲା। ହଁ, ଦୁଇଟା ପିଲା। ହଁ? ହଁ। ଦୁଇଟା ପିଲା ସାଙ୍ଗେ ଆସିଛେ, ମୋର ତ ଅନ୍ୟ ଗୋଟେ ସେ ସାଙ୍ଗ ନାଇଁ ଭାଇ। କି ଖରାପ କହିଲି କହ? ପୁରା ରାଇଟ୍ କହିଲେ, ପୁରା ରାଇଟ୍। ଲୋକ୍ ବହୁତ, ମୁଇଁ ଯେହେତୁ ମୋର ଗୁରୁ ହଉଛେ ଭୀମ ଭୋଇ। ହଁ। ତ ଫ୍ରେଣ୍ଡସ୍, ଦେଖଲେ ଭିଡ଼ିଓ। ତ ବାବା କହୁଛନ୍ କି ତମେ ଦୁଇ ଲୋକର୍ ସାଙ୍ଗେ ସାଙ୍ଗ ହେସ, ତମେ ଇ ଦେବୀକେ ପୂଜା କରିକି ଆଇଛ। ତ ଆପଣମାନେ ଗୁଟେ କଥା ଜାଣିଥିବେ, ଯଦି ଆମ୍ ଗଛକେ ଆପଣ ନି ଦେଖିକରି ବି ଲେଦାଟେ ମାରିଦେବେ ବେଲେ ଗୁଟେ ନା ଦୁଇଟା ଆମ୍ ଝଡ଼ି ଏକା ଯାଏସି। ତ କଥାର ଅର୍ଥ ବୁଝି ପାରୁଛ ତ? ତ ମୁଇଁ କହେବାର ମାନେ ହେଲା ଏଇଟା ଯେ ମୁଇଁ ବି ଯଦି ଏନ୍ତା ଆପଣଙ୍କୁ କହିଦେମି କିଛି କଥା ଯେନ୍ଟା କି ଲାଗିଯିବା, ତାର ମାନେ ନିସେ ଯେ ମୁଇଁ ତମର ଭବିଷ୍ୟତ ଦେଖି ପାରୁଛେଁ କି ମୋର୍ ନେ ଗୁଟେ ଚମତ୍କାରିକ ଶକ୍ତି ଅଛେ। ଅସମ୍ଭବ ଜିନିଷକେ ସମ୍ଭବ କରସି। ତ ଆପଣ ଦେଖିଥିବେ, ପ୍ରତି କ୍ଲିପ୍ରେ ବାବା କହେସନ୍ କି ଅସମ୍ଭବକେ ସମ୍ଭବ କରସି ମିତ୍ର ଭାନୁ। ତ ଆପଣ ଗୁଟେ କଥା ଜାଣିଥିବେ, ମରଲା ମନୁଷ୍ୟକେ ବଞ୍ଚାବାରଟା ହଉଛେ ଅସମ୍ଭବ। ତ ଏଇ ଗୁଟେ ଅସମ୍ଭବକେ ଖାଲି ବାବା ସମ୍ଭବ କରି କରି ଦେଖୁନ୍। ତ ଆମେ ସଭେ ମାନି ଯିମୁ, ଆମେ କାଣା, ପୁରା ଦୁନିଆ ସାରା ଲୋକ୍ ମାନବାକେ ବାଧ୍ୟ ହେଇଯିବେ ବାବାକେ, ବୁଝିପାରୁଛନ୍ ତ? ଯଦି ଚମତ୍କାର ଯଦି ଦେଖାବାର ଅଛେ ବାବା, ତ ବେଲେ ଗୁଟେ ଛୋଟା ମନୁଷ୍ୟକେ ଗୁଟେ ଚଲେଇ କରି ଦେଖ। ଗୁଟେ ଯଦି ଆଁଖ୍ ନି ଦେଖବାର୍, ଯାହାକେ ଡକ୍ଟର କହିଦେଲାନ ଯେ ୟାର୍ ଆଁଖ୍ ଦେଖି ନି ପାରେ, ମାନେ ତାର୍ ଦୃଷ୍ଟି ଶକ୍ତି ଚାଲି ଯାଇଛେ, ତାହାକେ ଆଁଖ୍ ଦେଖେଇ କରି ଦେଖୁ। ତ ଯଦି ଗୁଟେ କୁନ୍ଦା ଅଛେ, ଯାହାକେ ଡକ୍ଟର କହୁଛେ କି ୟାର୍ କଥା କହି ନି ପାରେ, ସେତାକେ କଥା କହି କରି ଦେଖୁ। ତାପରେ ମୁଇଁ ତୋର୍ ଚମତ୍କାରକେ ବାବା ଆରାମ ସେ ବିନା କିଛି କମ୍ପ୍ଲେନରେ ମାନି ନେମି। କରୁଛନ୍ କାଁ କରି ବେଲେ, ଯେତେବେଲେ ମୁଇଁ ତାକର୍ ଇନଷ୍ଟାଗ୍ରାମକେ ଦେଖନି, ତାକର୍ ପୁରୁଣା ଭିଡ଼ିଓକେ ଦେଖଲା କି ବାବା ତ ରିଲ୍ସ ବନଉଛନ୍, माल पिएंगे, माल पिएंगे। माल पिएंगे, चमरू का भाटी में चखना खाएंगे, कहाँ जाएंगे? ତ ଦେଖଲେ ଆପଣ, ତ ବାବା ଆଗରୁ ଇନଷ୍ଟାଗ୍ରାମକେ ଯାଇକରି ରିଲ୍ସ ମାନେ ବନଉଥିଲେ, ତାକର୍ ଛୋଟିଆ ମୋଟିଆ ଭିଡ଼ିଓ ଛାଡୁଥିଲେ। ଲେକିନ୍ ତାର୍ ପରେ ପରେ କାଣା କରିଛନ୍ ବାବା ଯେ ଗୁଣି ଗାରେଡ଼ି ତାକର୍ ଚମତ୍କାର ମାନକେ ବି ଆସିକରି ସେ ତାକର୍ ୟୁଟ୍ୟୁବରେ, ଇନଷ୍ଟାଗ୍ରାମରେ ଛାଡ଼ି ବସଲେ। ତ ଯେତେବେଲେ ବାବା ଏଟା କରୁଛନ୍, ତାକର୍ ଲାଗି ଗୁଟେ ଟିମ୍ଟେ ବି ରଖିଛନ୍ ବୋଧେ। କାଁ କରି ବୋଲେ ଦେଖୁନ୍ ଭିଡ଼ିଓ। ଆଜି କୁଆଁରୀ ହାଟ ଠିଆ କରିଥିଲେ। ଆଜି ସକାଲେ ତ ତାକର୍ ଗୁଟେ ଚମତ୍କାର ଜିନିଷ୍ ଗୁଟେ ଦେଖାଲେ, ଯେନ୍ଟା କି ମନ୍ଦାର ଫୁଲ୍ ଯେନ୍ଟା ମୁର୍ଚ୍ଛି ଯାଇଥିଲା, ସେ ତା ଅଟୋମେଟିକ୍ ଜୀବନ ପାଇଗଲା। ଜୀବନ ପାଇଗଲା। ସେ ତାକୁ ଦେଖଲା ପରେ ଟିକେ ଆମକୁ ଟିକେ ବିଶ୍ୱାସ ଲାଗଲା, ଆଉ ସେ ଜାଗାକୁ ଦେଖିକରି ଦେଖବାର୍ ଲାଗି ଆସ୍ନୁ ଆମେ। ଏଇଟା ଜାଗା କିନ୍ତୁ ଭଲ୍ ଅଛେ। ଏଇଟା ଦଶହରା ଲାଗି ଏଇଟା ନି ଖାଇକରି ଉପାସ ଉପାସ ରହୁଛନ୍। ତାପରେ କାଁ ବୋଲନୁ? କାଁ ବୋଲନୁ? କେନ୍ତା ରହୁଛ, କାଣା ବୋଲବି ମତେ କୁହ। ଇଟା ତମେ କେନ୍ତା ରହୁଛ? ତମର ଖାନା ପିନା କେନ୍ତା, ଆଉ କେନ୍ତା କରି ରହିଯାସ କି ଘର ଯାସ? ନାଇଁ, ନାଇଁ, ମୁଇଁ ଘରକେ ନାଇଁ ଯାଏ, ଟୋଟାଲି ନାଇଁ ଯାଏ, ଏନେ ରହୁଛେଁ ବର୍ତ୍ତମାନ, ସବୁ କାମ। ତ ଭିଡ଼ିଓରେ ଦେଖଲେ ଆପଣ ଯେ ବାବା କହୁଛନ୍ କି ପଚର, ଇଟା ପଚର ବୋଲିକରି। ମାନେ ଯେତେବେଲେ କଥା ସରିଯାଉଛେ ସେମାନକର୍, ସେମାନେ ଫେର୍ ପଚରଉଛନ୍ ଯେ ବାବା କାଣା ପଚରାମୁ ବେଲେ ଫେର୍ ବାବା କହୁଛନ୍ ଇଟା ପଚର, ସେଟା ପଚର। କାଟିଦେବୁ, ଭିଡ଼ିଓ କାଟିବୁ। ତୋର କାଁ ହେଇଛେ ତୋର? କାଁ ହେଇଛେ? ତ ଆପଣ ଇନୁ କାଁ ଜାନଲେ? ତ ଇନୁ ଜାନଲେ ଯେ ଇ ଫିଲ୍ମର ଡାଇରେକ୍ଟର ହଉଛନ୍ ବାବା, ପ୍ରଡ୍ୟୁସର ବି ବାବା, ଆର୍ ତାର୍ ସ୍କ୍ରିପ୍ଟ ରାଇଟର ବି ବାବା। କେଭେ ବୁଝବେ ଆପଣରୁ? କାଲି ଜଣେ ମତେ କୋଶ୍ଚିନ୍ କରିଥିଲା, ବିରାଟ କୋହଲି 100 ନି ପିଟି ପାରେ ବୋଲିକରି ଚ୍ୟାଲେଞ୍ଜ କରିଥିଲା। ମୁଇଁ ବଇନି ବିରାଟ କୋହଲି 100 ପିଟିଲେ କେତେ ଟଙ୍କା ଦେବୁ ବୋଲି କହିଥିନି। ସେ କହେଲା 5000 ଟଙ୍କା ଦେମି ବୋଲିଥିଲା। ମୁଇଁ ହେତର କହେନି, ଠିକ୍ ଅଛେ, ଚାଲ୍ ସର୍ତ୍ତ ଲଗେଇନେମା, ଯେହେତୁ ବାବାକେ ତୁଇ ଚ୍ୟାଲେଞ୍ଜ କରୁଛୁ ବୋଇଲେ ବଇନି ମୁଇଁ। ବିରାଟ କୋହଲି କାଲି 100 ପିଟଲା, ସେ ପିଲା ଯେନ୍ ପିଲା ମତେ ଚ୍ୟାଲେଞ୍ଜ କରିଥିଲା ସେ ପିଲା ହାରିଗଲା। ମୁଇଁ ତାନୁ କାଲି 5000 ଟଙ୍କା ନଗଦ ପାଏନି। ତ ଦେଖଲେ ଗୁଟେ କ୍ଲିପ୍, ଯେନ୍ଥିରେ ବାବା କହୁଛନ୍ କି ବିରାଟ କୋହଲି 100 ମାରିଛନ୍। ତ ଯଦି ଆପଣ କ୍ରିକେଟ ଦେଖିଥିବେ ବୋଇଲେ ଜାନିଥିବେ, ସେଦିନ ରୋହିତ ଶର୍ମା ସେଞ୍ଚୁରୀ ମାରିଥିଲେ। ବାବା ଆସିକରି କ୍ୟାମେରାରେ କହି ଦଉଛନ୍ ଯେ ବିରାଟ କୋହଲି ସେଞ୍ଚୁରୀ ମାରଲା, ମୋର୍ ସାଙ୍ଗେ ଗୁଟେ ସେ ଚ୍ୟାଲେଞ୍ଜ ଲଗେଇଥିଲା, ହାରିଗଲା, 5000 ଦେଲା। ଆଚ୍ଛା ବାବା, ଆଚ୍ଛା ଠକୁଛ ଲୋକମାନକେ ତମେ। ଆର୍ ଧନ୍ୟ ସେ ଲୋକମାନେ, ଯେନ୍ ମାନେ କି ଏତେ ଲୋକ୍ ତମକେ ଦେଖି ଯାଉଛନ୍, ତମର୍ ମଠକେ ଯାଉଛନ୍, ଧନ୍ୟ, ଧନ୍ୟ। କାଲି ଗୁଟେ ଭିଡ଼ିଓ ଆସିଥିଲା, ଯେନ୍ଥି କି ଦେଖା ଯାଉଛେ ଯେ ହଜାର ହଜାର ଲୋକ୍, ହଜାର ହଜାର ଗାଡ଼ି ସେନ ଜମା ଅଛେ। ଧନ୍ୟ ସେ ଲୋକମାନକେ ଆରୁ ଧନ୍ୟ ତମକେ। ହେଟା ତ ଛାଡ଼, ଲେକିନ୍ ଯେନ୍ ପଢ଼ା ଲିଖା ଲୋକ୍ ଅଛନ୍, ସେମାନେ ବି ପଚରୁଛନ୍, ବାବା, ଚାକିରି କେଭେ ପାଏମୁ? ବାବା ତ ନିଜେ ଜାନବାର୍ ନି ତାର୍ ଭବିଷ୍ୟତ, ତମକେ କାଣା ତମର ଭବିଷ୍ୟତ କହେବାର୍ ବୁଆ? ଦେଖିକେ ଲୋକ୍ ନାଇଁ ନ ବସନ୍, ମୁଇଁ ଚାହେଁଲେ ଟୁକେଲ୍ ମାନକୁ ପଛେ ପଛେ ଲମାମି, ଜାନିଛ କି ନି?